ଛୋଟ୍ ବେଲେ ମୋର୍ ଯେନ୍ ଇଚ୍ଛା ପୁରା ହେଇ ନାଇଁ ପାରେ, ଆଜି ଇମାନଙ୍କ ସାହାଯ୍ୟରେ ମୁଇଁ ସେ ଇଚ୍ଛାକେ ଗୁଟ୍ ଗୁଟ୍ କି ପୂରଣ କରୁଛେଁ। କାଲି ସ୍କୁଲରୁ ଆସ୍ଲା ବେଲକେ ଆମର୍ HM madam ମତେ ଗୁଟେ ବେଜ୍ ଦେଇଥିଲେ, ଆରୁ କହିଥିଲେ ଆସ୍ଲା ବେଲକେ ଇଟା ଲଗେଇକି ଆସିଥିବ, ବଟ୍ ମୁଇଁ ଲଗାବାର ପାସରି ଯାଇଥିଲି। ତ ଆମର୍ ଛୁଆମାନେ ଆସିକି ମୋର୍ ବେଜ୍‌କେ ଲଗେଇଦେଲେ, ଆରୁ ମୋର୍ ବେଜ୍ ସାଙ୍ଗେ ଏନ୍ତା ଖେଲୁଥାନ୍, ଯେନ୍ତା କି ବେଜ୍‌ଟା ତାଙ୍କର୍ ଦିହେଁ ଲାଗିଛେ। ବଟ୍ ମୁଇଁ ଆର ଦିନ ସନ୍ଧ୍ୟାରେ ପ୍ଲାନିଂ କରିଥିଲି, ମୁଇଁ ଇମାନଙ୍କ ଲାଗି ବି ବେଜ୍ ଧରିକି ଯିମି। ସବକଲେ ନାଇଁ, ସବକଲେ ବେଜ୍ ନାଇଁ। ମୁଇଁ ଇମାନଙ୍କ ଲାଗି ଯେନ୍ ବେଜ୍, ଷ୍ଟିକର, ପତାକା ଆନିଛେଁ, ଦିନ ଥିଲା ମୋର୍ ବି ଇଟା ଗୁଟେ ଇଚ୍ଛା ଥିଲା। ଯଦି ଅଗଷ୍ଟ 15 ହେଇଗଲା କି ଜାନୁଆରୀ 26 ହେଇଗଲା, ଘରେ ମୁଇଁ ପୁରା ରଡ଼ି କିଲ୍ଲେଇକି ଇ ସବୁ କିନବାର୍ ଲାଗି ବହୁତ ଜିଦ୍ କରେ। ଆର୍ ଗୁଟେ ଜିନିଷ କାଣା ଖୁସି ଲାଗେ ଜାନିଛ? ଇ ଦିନ ଆମକେ ଟିକେ ବୁଟ୍ ସକ୍ସ ପିନ୍ଧବାର ସୁଯୋଗ ମିଲବା। ଦେଖୁଛ ଇମାନକେ, ଷ୍ଟିକର ଦେଇଛେ କି ନାଇଁ ଦେଇଛେ, ପୁରା ଲଗେଇ ସାରଲେନ। ଦେନ୍ ଆମର ଟାଇମ୍ ପଲେଇ ଆସିଲା ଫ୍ଲାଗ ହୋଷ୍ଟିଂ କରବାର। ତାରପରେ ଆମେ ଛୁଆମାନକେ ସ୍ୱାଧୀନତା ଦିବସର ମହତ୍ୱ ଆରୁ ଆଜି ଆମେ ଇ ଦିନ କେତେ କଷ୍ଟରେ ପାଇଛୁଁ, ସେ ବାବଦରେ ଟିକେ ବୁଝାଲୁ। ଦେନ୍ ଆମେ ସମସ୍ତେ ଚାଲୁ ପ୍ରଭାତ ଫେରି କରି। ଗାଁରେ ବୁଲଲା ବେଲକେ ମୋର ଗୁଟେ କଥା ମନେ ପଡୁଥାଏ, ପ୍ରଭାତ ଫେରି ତ ଅଲଗା ଜିନିଷ ଆଏ, ବଟ୍ ଆମେ ଛୁଆ ବେଲେ ଇ ଟାଇମରେ କେନ୍ ଲେଭେଲର ମସ୍ତି କରୁଥିଲୁ, ଭାବଲେ ଏବେ ଅଜିବ ଲାଗ୍ସି। ଆର୍ ଇ ବୁନ୍ଦି ସବୁକେ କେନ୍ତା ଭୁଲବ? ଇଟା ତ ଆମର ଅଗଷ୍ଟ 15ର ମେନ୍ ପାର୍ଟ ଥିଲା। ଦେନ୍ ମୁଇଁ ଛୁଆମାନଙ୍କ ସାଙ୍ଗେ ଟିକେ ଖାଇ ଦେଇକି ଚାଲନୁ ଆମେ ଆମର ନେକ୍ସଟ ପ୍ରୋଗ୍ରାମ କରି। ଦେନ୍ ଆମେ ଛୁଆମାନଙ୍କୁ ନେଇକି ଡ୍ରଇଂ, ଡିବେଟ୍, ଡ୍ୟାନ୍ସ, ସଙ୍ଗ ସବୁର କମ୍ପିଟିସନ କରେଇଥିଲୁ ଆରୁ ତାଙ୍କୁ ପ୍ରାଇଜ୍ ବି ଦେଇଥିଲୁ। ଆରୁ ଇ ଭିଡିଓ ଦେଖିଲା ପରେ ତମକେ ତମର ଛୁଆ ବେଲର କେନ୍ କଥା ମନେ ପଡଲା, କମେଣ୍ଟରେ ସିଓର ଜଣାବ।